ଜୁହାର, ମୁଇଁ ସମ୍ରାଟର ବୁଆ। ମୁଇଁ ସମ୍ରାଟର ମା। Happy birthday. Happy. ହଁ, ଏଖେନ୍ ଶୁଣାଗଲା। ଆଦେ ମୋର୍ ଦିଦି ଆଇଗଲେନ। ଆଜିକା ଇଠାନେ ହେବା। କାଣା କି? ନାଚ ଦେଖ। ଜୁହାର, ମୁଇଁ ସମ୍ରାଟର ବୁଆ। ମୁଇଁ ସମ୍ରାଟର ମା। ଗଲା ବର୍ଷ ଆଜି ଦିନ, ଏନ୍ତା 2020 11 ତାରିଖରେ ବାବୁ ଆମର୍ ଆସିକରି ଆମର୍ ଘରକେ ପୁରା ଖୁସିରେ ଭରି ଦେଇଥିଲା। ତ ଦେଖୁନ୍, ଦେଖୁନ୍ କେନ୍ତା ବର୍ଷେ ପଲେଇଗଲା, ଆଜ୍ ତାର୍ ଜନମଦିନ ପଲେଇ ଆଏଲା, ଜନା ନି ପଡ଼ଲା। ତ ତାର୍ ଆଜକା ହ୍ୟାପି ବର୍ଥଡେ। ଆଉ ଆମେ ତାର୍ ବର୍ଥଡେରେ କିଛି କରବାର୍ ଲାଗି ୟୁନିକ୍ ଭାବିଛୁଁ। ଆଉ କାଣା କରମୁ, ତା ବାପା କହେବେ। ମାନେ ଛୁଆକେ ତ ଆମେ ସବୁ କିଛି ଦେଇପାରମୁ, କିନ୍ତୁ ସଂସ୍କାର ବୋଲି ଜିନିଷଟା ସେଟା ଆମର୍ ବ୍ୟବହାର, ମ୍ୟାନର୍ସ ଇ ସବୁନୁ ହିଁ ଶିଖି ପାରବା। ଆମକେ ଦେଖିକରି ହିଁ ଜାନି ପାରବା। ଜାନି ପାରବା। ତ ଏନ୍ତା କିଛି କରବାର୍ ଲାଗି ଯାଉଛୁଁ, ଯେନ୍ଟା କି ସେ ଇନ୍ ଫ୍ୟୁଚର୍ ଯେଭେ ଯେଭେ ବି ଦେଖବା, ତାକେ ବି କିଛି ତାର୍ ମାନେ ମନରେ କାଇଣ୍ଡନେସ୍ ଜିନିଷଟା ବଢ଼ବା, ପ୍ଲସ୍ ତାର୍ ଇଚ୍ଛା ହେବା ତାକେ, ଇଚ୍ଛା ହେବା ଯେ ମୁଇଁ ବି ମାନେ ଏନ୍ତା କରବି କହି କରି। ଏନ୍ତା କରବି କହିକରି। ଆଉ ଆମେ ଚାହୁଁଛୁ ଯେ ଆମକେ ଦେଖିକିରି ଏଖେନ୍ ଆଜି ଟାଇମ୍ରେ ବହୁତ ମା ବାପା ମାନେ ଅଲଗା ଅଲଗା ଜିନିଷ୍, ମାନେ ବଡ଼ ବଡ଼ ହୋଟେଲ, ରେଷ୍ଟୁରାଣ୍ଟ, ବହୁତ ବହୁତ ପାର୍ଟି, ଭୋଜି, ଇ ସବୁ କରିକିରି ପଇସା ବହୁତ ସାରୁଛନ୍। ଆମେ ନି କହେବାର୍ ଯେ ସବକର୍ ଇଚ୍ଛା ସବକର୍ ଅଲଗ୍ ଅଲଗ୍ ଏ, ସେଟା ଆମେ ନି କହେବାର୍, କିନ୍ତୁ ଭାବୁଛୁ ଏନ୍ତା କଲେ ବି ଠିକ୍ ହେତା। ଠିକ୍ ହେତା। ମାନେ ଇ ଜିନିଷରେ ମାନେ ଆଉ ବି କେତେ ଲୋକର ମାନେ ପେଟ୍ ଚଲିଯିବା, ମାନେ ସେ ଆମର୍ ଛୋଟେ ଷ୍ଟେପ୍ ଲାଗି ଆଉ କେତେ ଜଣକେ ମାନେ ହେଲ୍ପ ହେଇପାରବା, ସେ ଜିନିଷଟା ଆମେ ଚାହୁଁଛୁ ସେ ଜିନିଷଟା। ଆଉ ଯଦି ଆମକେ ଜଣେ ଦେଖିକିରି ଯଦି ଆଉ ବି ଯଦି କିଏ ଇନ୍ସପାୟାର ହେଲେ, ତ ଆମର୍ ମାନେ ଇତାନୁ ଆଉ କିଛି ମାନେ ବଡ଼ ଖୁସି ନାଇନ। ଆମେ ବହୁତ ଖୁସି ବି ହେମୁ। ଖୁସି ହେମୁ। ମାନେ ଭଲ୍ ଲାଗ୍ବା ଗୁଟେ। ଆଉ ଆମେ କିଛି ଟ୍ରାଏ କରିଛୁ ନୂଆ, ଯେନ୍ଟା କି ଭିଡ଼ିଓ ମାନେ ଦେଖବେ। ଆମକେ ତ ବହୁତ ସାଟିସ୍ଫାଏ ଲାଗ୍ବା, ଆପଣମାନକେ କେନ୍ତା ଲାଗ୍ବା, ମଷ୍ଟ ଆମକେ ବତାବେ। ଆଉ ଇଟା ନି ଭାବେ କି ଯେ ଆମେ ଭିଡ଼ିଓ ବନାବା ଲାଗି ସବୁ କରିଛୁଁ ବୋଲିକରି, ହେଟା ଆମର୍ ମନର ଭାବନା ଏ, ଆଉ ଆମର୍ ଇଚ୍ଛା ଥିଲା ହେନ୍ତା କରବାର୍ ବହୁତ ଦିନନୁ। ଆଉ ତ ଏଇଟା ଗୁଟେ ସୁଯୋଗ ମିଲଲା, ହେଥିଲାଗି ଆମେ ଯେନ୍ଟା କରବାର୍ ଲାଗି ଯାଉଛୁଁ, ସେଟା ଭିଡ଼ିଓରେ ଦେଖବେ। ପ୍ଲିଜ୍ ଆମର୍ ଭିଡ଼ିଓକେ ଭଲ୍ ଲାଗଲେ ସପୋର୍ଟ କରବେ, ଲାଇକ୍ କରବେ, ସେୟାର ବି କରିଦେବେ। Thank you. ଆଉ ସମ୍ରାଟକେ ବହୁତ ସାରା ଆଶୀର୍ବାଦ ଦଉନ୍, ପ୍ୟାର ଦଉନ୍, ଆଉ ସେ ଯେନ୍ତା ଆଗେ ଯାଇକରି ଗୁଟେ ଭଲ୍ ମନୁଷଟେ ବନୁ, ଆଉ ଦେଶର, ଘରର, ମାନେ ଆମର୍ ଗାଁର, ଦୁନିଆର ସବୁ ନାଁ। ଦୁନିଆର ବନିଯିବା। ସୁପର ହିରୋ ବନିଯିବ। Happy birthday. Happy birthday. Happy birthday. Happy birthday to you. Happy birthday. ଇଟା ବାବୁ ପୁରା ରାତି 12 ବଜେ ତକ୍ ଚେତିଥିଲା, ତାକେ ଆମେ ସମସ୍ତେ ୱିଶ୍ କରୁଛୁଁ। କେନ ଦେଖି? ଇଟା ବାବୁ ଶୁଇ ପଡ଼ଲା ବେଲେ ମୁଇଁ ତାକେ ରେଡ଼ି କରିଦଉଛେଁ। ଆଉ ଇଟା ଆମର୍ ଯିବାର୍ ଅଛେ ଗୁଟେ ଆଶ୍ରମ ଠାନ୍କେ, ସେଥିର୍ଲାଗି ମୁଇଁ ତାକେ ରେଡ଼ି କରୁଛେଁ। ଆଉ ଚେତିଥିଲେ ତ ପିନ୍ଧିକେ ଦିଏନି, କାନ୍ଦସି, ଆଉ ଟାଇମ୍ ବି ହେଇଗଲାନ ବେଲେ ମୁଇଁ ତାକେ ପିନ୍ଧେଇ ଦଉଛେଁ, ରେଡ଼ି କରିଦଉଛେଁ। ଆଉ ନାଇଁ ତ ଯଦି ଚେତିଥିବା ବେଲେ କିନି ଟିକେ ବି ରେଡ଼ି କରି ନି ହୁଏ, ହେଥିଲାଗି ମୁଇଁ ଶୁଇଛେ ବେଲେ ରେଡ଼ି କରିଦେସିଁ କହେଲି। ଆଉ ଏଟା ମୁଇଁ ତାକେ ରେଡ଼ି କରିଦଉଛେଁ, ତାର୍ ନାଉ, ସାର୍ଟ ପ୍ୟାଣ୍ଟ ଆଉ ଟିକା ଟୁକି ସବୁ ମଖା ମୁଖା ଦେଲି। ଆଉ ଏଖେନ୍ ଆମ ମୁନୁ ପାଣ୍ଡା ରେଡ଼ି ହେଇଯିବା ଗୁଟେ ଜାଗାକେ ଯିବା ଲାଗି, ସେ ଆଶ୍ରମ ଠାନ୍କେ। ଦେଖବ କେନ୍ତା ଦିଶବା ଯେ। ଭିଡ଼ିଓ କରୁଛେଁ ବୋ। ଆଉ ଇଟା ତାର୍ ନୂଆ ଜୁତା ଖେନ୍ ପିନ୍ଧି ପକାବା। ତାପରେ ନୂଆ ଜୁତା ତାର୍ ଆଇମା ସବୁ ଆନିଦେଇଛେ, କୁର୍ତ୍ତା, ପ୍ୟାଣ୍ଟ, ନୂଆ ଜୁତା ସବୁ ସୁନ୍ଦର ସୁନ୍ଦରଟା ବଢ଼ିଆ ଦିଶୁଛେ। ଏଖେନ୍ ତାକେ ପିନ୍ଧଉଛେଁ। ତାପରେ ପିନ୍ଧେଇ ସାରିଦେଲି, ଶୁଇ ପଡ଼ିଥିଲା। ସଭେ ବାହାରି ଗଲେ ବେଲେ ମୁଇଁ ତାକେ ନେଇକି ଆଇଛେଁ। ପୁରା ଝୁମାଥି ଦେଖ, ଚୁଟି ବି କରିଦେଇଛେଁ ତାର୍, କେନ୍ତା ଦିଶୁଛେ କହେବ? ସୁନ୍ଦରଟା ଆଜ୍ ତାର୍ ପହେଲା ବାର୍ ଚୁଟି କରିଛେଁ। ତାପରେ ଏଟା ପୂଜା ବି କରବାର୍ ଅଛେ ଆଜିକା, ତ ଏଟା ପୂଜା ଲାଗି ମା ଆଉ ଆମର୍ ସାଙ୍ଗେ ଆଶ୍ରମ ଯାଇ ନି ପାରଲେ ଦୁଇ ମା, ହେଥିର୍ଲାଗି ଏଟା ସେ ପ୍ରସାଦ ବନଉଛନ୍। ଇଟା ମା, ଗୁଟେ ମା ଏଟା ସେ ମନଭୋଗ କହେସନ୍ ସେଟା ବନଉଛେ, ଆଉ ସେଟା ମା ସେ ସିନ୍ନି କହେସନ୍, ସେଟା ଇଏ କରୁଥିଲେ, ବନଉଥିଲେ। ତାପରେ ଏଇଟା ଆମେ ବାହାରି ଗଲୁ ସଭେ। ତ ଏଇଟା ହୋଟେଲରୁ ନେବାର ଅଛେ ବୋଇଲେ ଦୁଇ, ମାନେ ତିନିଟା ଗାଡ଼ି ହେଲେ ଯାଇକରି। ହେଥିଲାଗି ଆମେ ଆଉ ଆମନେ ଧରି ତ ନି ବନେ, ବାବୁକେ ଯାଉଛେ ବୋଇଲେ, ହେଥିଲାଗି ବାବୁ ମାନେ ଅଛନ୍, ମୋର୍ ଭାଇମାନେ ସବୁ। ଇଟା ହୋଟେଲ ପହଞ୍ଚି ଗଲୁ, ଆଉ ବେଶୀ ଭିଡ଼ିଓ କରି ନି ପାରୁଥିଲି, ବାବୁ ଲାଗି ଧରିଥିଲି ବୋଇଲେ। ଆଉ ଇଟା କିନି ମୋର୍ ବାପା ଆକ୍ଚୁଆଲି ବେଗ୍ ସବୁ ଧରିଥିଲେ, ହେଲେ ସେ ମାନେ ମିଷ୍ଟେକ୍ ହେଇଗଲା, ସେ ଫୋନ୍ ବି ନି ଧରିଥିଲେ ଆଉ ଦେଖି ବି ନି ଥିଲେ, ଅଲଗା ଥି ପଲେଇ ଗଲେ। ବୋଇଲେ ଆମେ ଏନ୍ତା ହେଲେ ନଉଥୁଁ କହି କଲୁ। ତାପରେ ଲେଟ୍ ହେଇଯାଇଥିଲା ନା ବୋଇଲେ, ଆଉ ଇଟା ପହଞ୍ଚି ଗଲୁ ଆଶ୍ରମ ଠାନ୍କେ। ଚଲ। ତ ଦେଖୁନ୍, ଭିଡ଼ିଓ ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର ବି କରିଦେବେ ଆଉ ସବସ୍କ୍ରାଇବ୍ ବି କରିଦେବେ ନୂଆ ଦେଖୁଛନ୍ ବେଲେ। ଇଟା ଆମେ ଗୁଟେ ଆଶ୍ରମକେ ଆଇଛୁଁ, ଓଲ୍ଡ ଏଜ୍ ହୋମ୍ ଠାନ୍କେ। ଆଉ ଆମେ ଭାବିଥିଲୁ ଇଟା ବାବୁର ଯେବେ ବର୍ଥଡେ ଆସ୍ବା, ସବକେ ଖାନା ପିନା ଦେମୁ କହିକରି। ତ ଇଟା ଆମେ ଆସିଛୁଁ। ଆଉ ଏଖେନ୍ ଇଟା ଖାନା ପିନା ଦିଆ ହେବା ଟାଇମ୍ ହେଇଥିଲା ନ ଟିକେ, ହୋଟେଲରେ ପହଞ୍ଚବାର୍ ଲାଗି ମାନେ ସଭେ ଏକା ସାଙ୍ଗେ ପହଞ୍ଚି ନି ପାରଲୁ, ଟିକେ ଲେଟ୍ ହେଇଗଲା। ମାନେ ଇଟା ଆସୁନ୍ ସାରି ସଭେ ବସିଥିଲେ, ଟାକିଥିଲେ। ତାପରେ ଇଟା ମୁଇଁ ଆଇମା ମାନଙ୍କର ସାଙ୍ଗେ, ଇଟା ତ ମୋର୍ ଆଇମା ମାନଙ୍କର ଏଜ୍‌ର ସମସ୍ତେ, ତ ଆଇମା ମୁଇଁ କହୁଛେଁ ତାଙ୍କେ, ଆଇମା ମାନଙ୍କର ସାଙ୍ଗେ ଇଟା ବସିଥିଲି। ତାପରେ ଇଟା ଖାଇକି ବସଲେ, ଆଉ ବାବୁକେ ସବକର୍ ଠାନ୍କେ ଟିକେ ଟିକେ ନଉଛେଁ। ଭଲ୍ ଲାଗୁଥିଲା, ବହୁତ ଭଲ୍ ଲାଗଲା, ବହୁତ ଖୁସି ହେଲେ, କେତେ ଆଶୀର୍ବାଦ ଦେଲେ ବାବୁକେ ସବକେ। ସମସ୍ତଙ୍କର ପେଟ୍ ଭରିଗଲା, ତାଙ୍କର୍ ମୁହଁରେ ପୁରା ଖୁସି ଦେଖିକରି ଏ ଲୋକେ କେତେ ଭଲ୍ ଲାଗିଯାଉଥିଲା। ଏଟା ଆମେ ଟିକେ ଦେଇ ଦଉଛୁଁ। ଏଟା ହୋଟେଲରୁ ସବୁ ପ୍ୟାକିଂ କରା ହେଇକରି ଅନା ହେଇଛେ। ଏଇଟା ଆମେ ବାଣ୍ଟି ଦଉଛୁଁ। ତାପରେ ତାପନେ ଖାଇସାରିଲେ ଆମେ ଖାଇମୁ। ସଭେ କେତେ ବାବୁକେ ଆଶୀର୍ବାଦ ଦେଲେ, କେତେ ଖୁସି ଲାଗଲା, ବଢ଼ିଆ ଲାଗଲା। ଆସିକରି ପୁରା ମାନେ ମନଟା ଗୁଟେ ଅଲଗ୍ ଲାଗ୍ସି, ହେନ୍ତା କିଛି ଜିନିଷ୍ କଲେ ବହୁତ ଭଲ୍ ଲାଗ୍ସି। ତାପରେ ଏଇଟା ଆମେ ଫାଡ଼ି ଦଉଛୁଁ, ଅଧା ଜଣ୍ ନି ପାରବାର୍ ଖୁଲିକି, ବେଲେ ଆମେ ଏଇଟା ଖୁଲି ଦଉଥିଲୁ ସବକର୍, ଯେ ଯେ ନି ପାରୁଥିଲେ। ତାପରେ ସଭେ ଖାଇସାରିଲେ, ତାପରେ ଏଇଟା ଆମେ ଖାଇଦେସୁଁ କହେଲୁ, ଆଉ ଏଇଟା ଆମେ ଖାଉଥିଲୁ। ବହୁତ ଟେଷ୍ଟି ଥିଲା, ବଢ଼ିଆ ଲାଗଲା। ତାପରେ ଏଇଟା ବାବୁକେ ସମସ୍ତେ ଏଇଟା ବ୍ଲେସିଂ ଦେବାର୍ ଲାଗି ବସିଛନ୍, ଆଶୀର୍ବାଦ କରବାର୍ ଲାଗି। ତ ଆମେ ଟିକେ ଏଇଟା ଚଲଉଛୁଁ ତାକେ ମଝିନେ, ତାକେ ଭଲ୍ ଲାଗୁଛେ, ସମସ୍ତେ ବସିଛନ୍ ବୋଇଲେ ଖୁସି ଲାଗୁଛେ। ମତେ ତ ବହୁତ ଭଲ୍ ଲାଗୁଥିଲା। ଆଉ ଏଇଟା ଏ ଆଇମା ଜଣେ ଆଇମା ବେଟା, ଆଇମା। ପୁରା ଶୋକ୍ କରୁଥିଲେ, ସଭେ ଶୋକ୍ କରୁଥିଲେ। ଆଇମା ବହୁତ ଟିକେ କରୁଥିଲେ। ଭଲ୍ ଲାଗ୍ସି। ଛୁଆକେ ପାଇଛନ୍ କି ନି? ମା ପାନି ନା। ତାପରେ ଏଇଟା ବାବୁକେ ସମସ୍ତେ କିନି ୱିଶ୍ କରୁଥିଲେ, ବର୍ଥଡେ ୱିଶ୍, ଗାନା ବି ଗାଇ ଦଉଥିଲେ। साल साल जियो, हैप्पी जन्मदिन का बहुत बहुत मुबारक, କାଣା ଗୁଟେ ଗାନା ଗାଇ ଦଉଥିଲେ, ବଢ଼ିଆ ଲାଗୁଥିଲା। ଆଉ ଏଇଟା ହରି ବୋଲ ବି ଦଉଥିଲେ, ହୁଲୁହୁଲି ଦଉଥିଲେ, ତାର ମାନେ ଉଜ୍ଜଳ ଭବିଷ୍ୟତ ଲାଗି ସମସ୍ତେ ପ୍ରାର୍ଥନା କରୁଥିଲେ ଆଉ ସମସ୍ତେ ଆଶୀର୍ବାଦ ଦଉଥିଲେ। ଜୋର ଆଣ୍ଟେ ଟିକେ ଦରକାର। ହଁ, ଏକେନ୍ ଶୁଣାଗଲା। ହଁ, thank you. ଆଣ୍ଟି କୁ, ଆଣ୍ଟି, ଆଣ୍ଟି, ଆଣ୍ଟି। ମଉସା, ଆଉ ଥରେ। ଆଣ୍ଟି। ମଉସା, ଆଉ ଥରେ ରିପିଟ୍। ବହୁତ ଭଲ ଲାଗଲା ଆଉ ପୁରା ମନ୍ ବି ଖୁସ୍ ହେଇଗଲା। କମ୍ ହେଲା ହୁଲୁହୁଲିଟା। ଆରେ ନି ଶୁଣାଗଲା, ଟିକେ ଜୋର କି ହୁଲୁହୁଲି ଦରକାର। ଜୋର ଆଣ୍ଟେ ଟିକେ ଦରକାର। ହଁ, ଏକେନ୍ ଶୁଣାଗଲା। ହଁ, thank you. ତାପରେ ଆମେ ତ କିଛି ବେଶୀ ବଡ଼୍ ଜିନିଷ୍ ଦେଇ ନି ପାରି, ଗାମଲା ଗୁଟେ ଫୁଲ୍ଟେ ଦେଲୁ। ତାପରେ ଏଟା ସମସ୍ତଙ୍କର୍ ବାବୁକେ ଆଶୀର୍ବାଦ, ମାନେ ସଭେ ବାବୁକେ ଆଶୀର୍ବାଦ ଦଉଛନ୍। ହରେ ହରେ ବୋଲ। ହରେ ବହୁତ ମଜା ଆସିଗଲା। ଶାନ୍ତି। ହରି ବୋଲ। ଫିର୍ ଆଗଲା ବରଷ ଆଜି ଦିନେ ଫିର୍ ଭେଟ୍ ଘାଟ। ସମସ୍ତେ କେତେ ପୁରା ମସ୍ତ, ସମସ୍ତଙ୍କୁ ବହୁତ ଭଲ ଲାଗଲା ଆଉ ବହୁତ ଖୁସି ଲାଗଲା ମନ୍ ନୁ ପୁରା ଗୁଟେ। ୟୁଜ୍ କଲୁ ବାର୍ଥଡେ? ୟୁଜ୍ କଲୁ ବାର୍ଥଡେ? ସମ୍ରାଟ ବାବୁଙ୍କର ଭବିଷ୍ୟତ ଉଜାଲା ହଉ ବଲାନ ଦେଖବା। ହରି ବୋଲ। ଭଗବାନ ତାଙ୍କର ମଙ୍ଗଳ କରતો ବଲାନ ଦେଖବା। ହରି ବୋଲ। ଆଉ ଏକ ବାର। ହରି ବୋଲ। କପ୍ ଦେ, କପ୍ ଦେ, କପ୍, କପ୍। Bye bye. Aunty, bye bye. ଆଦେ ମୋର୍ ଦିଦି ଆଇଗଲେନ। ଆଜିକା ଇଠାନେ ହେବା କାଣା କି ନାଚ ଦେଖ। ସେନ ପରଦିନ ହେଇଥିଲା। ହଁ, ଆମର୍ ଭିଡିଓ ଦେଖୁଥିବ ବୋଇଲେ ଡେଲି ଡେଲି ଏନ୍ତା ଦେଖବାର୍ ଲାଗି ମିଲବା। ଆଜ୍ ଇନେ ଗୁଟେ, କାଲି ସେନେ ଗୁଟେ। ମୋର୍ ଦିଦି ରନ୍ଧା ଘରର୍ କାମ୍ ବୁତା ଦେଖୁଛନ୍ ଆଜି। Master chef. ସେମାନେ ପୁରା ହୋଟେଲର ଦେଖି ଟେଷ୍ଟି ଟେଷ୍ଟି ରାନ୍ଧସନ୍ ପୁରା। ବେଲେ ତାଙ୍କେ ରନ୍ଧା ଡ୍ୟୁଟି ଆଜକା। ହେତ୍କି ତ ଟେଷ୍ଟି ନି ଜାନେ। ହଁ, କଦ, କଦ, ଜାନସି କହ। ନି, ନି, ହେତ୍କି ତ ଟେଷ୍ଟି ନି ଜାନେ। ଦେଖୁନ୍, ଏନେ ମରୁଚ୍ ଟିକେ ପକଉନ୍, ସାମ୍ନା ଥି ପିଣ୍ଡା ର ଏଠାନେ। ଶିବାନୀ। ଶିବାନୀ। ଆଚ୍ଛା ବାବୁ। ଆଉ କଲର୍ ଦେ, ଅଛି। ଲାଲ୍, ହଳଦିଆ, ଶାଗୁଆ ସବୁ ଦେ, ପାଞ୍ଚ ଛଅ। ଧେନୁର୍ବତ୍ସ ପ୍ରଯୁକ୍ତା ବୃଷଗଜତୁରଗା ଦକ୍ଷିଣ ବର୍ତ୍ତବର୍ଣ୍ଣେ ଦିବ୍ୟାସ୍ତ୍ରୀ ପୂର୍ଣ୍ଣକୁମ୍ଭ ଦିବ୍ୟଗଣିକା ପୁଷ୍ପମାଳା। ତଲେ, ଏଟା ତଲେ ଟିକେ ବଲି ଜଲ୍ ପକ। ଆଉ ଗୁଟେ ଦୀପ ବନେଇ ଦେଇଛ ନା? ହଁ, ଦୀପ ଅଛି। ହଁ, ଦିଅ, ଦିଅ, ଦିଅ। ଆଉ ଗୁଟେ ଦରକାର। ଆମେ ଶଙ୍ଖାଳି ଖାଇଲେ ସରିବ, ତୋ ଗୁଣ ଗାନ ନ ସରିବ। ଶଙ୍ଖାଳି ଖାଇଲେ ସରିବ, ତୋ ଗୁଣ ଗାନ ନ ସରିବ। ଶ୍ରୀ ବୋଲ। ନମଃ ସତ୍ୟନାରାୟଣ। ଅନୁଗ୍ରହବାଞ୍ଛିଆ ଯତ୍କୃତ୍ବା ମୁଚ୍ୟତେ ମୋହଃ ତच्छୃଣୁଷ୍ବ ବଦାମି ତେ। ବ୍ରତମାସୁ ମହାପୁଣ୍ୟଂ ସ୍ୱର୍ଗେ ଭୁବି ଚ ଦୁର୍ଲଭମ୍। ଓଁ ବ୍ରଂ ବୃହସ୍ପତି ମହାରାଜାୟ ସ୍ୱାହା, ଓଁ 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 ବ୍ରଂ ବୃହସ୍ପତି ମହାରାଜାୟ ମମ ନିଜ ଯଜମାନସ୍ୟ ଶାନ୍ତି ପ୍ରଦୋ ଭବ। ଓଁ ଶୁକ୍ର ମହାରାଜାୟ ସ୍ୱାହା, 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 ଓଁ ଶଂ ଶୁକ୍ର ମହାରାଜାୟ ମମ ନିଜ ଯଜମାନସ୍ୟ ଶାନ୍ତି। ସତୀ ସ୍ୱାହା, ସ୍ୱାମଣି ସଦା। ବର୍ତ୍ତମାନେ ଦିବ୍ୟ ସ୍ତ୍ରୀ ପୂର୍ଣ୍ଣ କୁମ୍ଭ କଣିକା ପୁଷ୍ପମାଳା ପତାକା, ଏଇ ଦିଅ, ସେଟା ପକାଏନି, ସେଟା ପକା ଖୋଲି କରି, ଯେ ବାନ୍ଧି ଯୋଉଟା ପକା। ଧେନୁର୍ବତ୍ସ ପ୍ରଯୁକ୍ତା ବୃଷଗଜତୁରଗା ଦକ୍ଷିଣାବର୍ତ୍ତବର୍ଣ୍ଣେ ଦିବ୍ୟ ସ୍ତ୍ରୀ ପୂର୍ଣ୍ଣ କୁମ୍ଭ କଣିକା ପୁଷ୍ପମାଳା ପତାକା ସଦ୍ୟୋ ମାଂସଂ କୃତବରଦମନିସ୍ତାଂ କାଞ୍ଚନାଂ ଶୁକ୍ଲଲାବଣ୍ୟଂ ମୁକ୍ତାମଣିକୁଲୟା ସୁଖପ୍ରକୂଳା କୁର୍ବନ୍ତୁ ତେ ମଙ୍ଗଳମ୍। ବସ୍। ହାତେ, କେତେ ଆଉଛୁ, କେତେ ଆଉଛୁ, ବାପା ମାନେ, ହାତେ। ଯା, ତୋର ପାଖକୁ ଯା, ତୋର ପାଖକୁ। ତାହେଲେ ଯା, ଯା, ତୋର ପାଖକୁ। ଆକ୍ଚୁଆଲିରେ ଆମର୍ କେକ୍ ଫେକ୍ର କିଛି ପ୍ଲାନ୍ ନି ଥାଇ, କେକ୍ ବେଲୁନ୍ ବନାର। ମୁନ୍ନା ଆର ସବୁ ଖୁସି ହେ, ଆନିକରି ଆମେ ଜାନି ବି ନି। ଆଉ ଦେଖ, କେନ୍ତା ଲାଗଲା ଯେ କହେବ ବାବୁର କେକ୍, ତାର୍ ଡେକୋରେସନ୍, ଆଉ ବତାବ। ଯ, ମତେ ଟିକେ ଦେଖା ତ ତୋର ଏଇ ଦୁଇଟା। ଯ। ଦେ, ଯା। ଯା, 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 ଏବେ ଯା, ଏବେ ଯା, ଯା। ଯ, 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 ଟିକେ ଠିଆ ରହ। ମତେ ଦୁଇଟା ଦେଖା ଦେ ତ, ଯ। ଏ ମୁନୁଆ, ଘିଚିବୁ। ଆଜ୍ଞା, ସାମ୍ନା ଦିଅ। ସବକେ ଦିଅ। ମନ୍ ଥିଲେ ଫୁଟା। ଏଟା ତୁମ ଦୁଇଟା ଫୁଟା ପକ। ଯ, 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 ଯ। ମୁଇଁ କାଣା ଜାନବି, ମତେ କହୁଛନ୍ ସବୁଟା। ଏଠି କାଟି କାଟି ଦିଅ। ଆଜ୍ଞା। ମୋ ଭିଡିଓ। ବେଶୀ ନି କହ। ସବୁକେ ଖାଇବା ଦେ ତୋରା ଖାଉ ନା ରେ। ଗାଡ଼ି, ହଁ, ହେନୁ ଉତରି ଯା, ଏଖେନ୍ ଗାଡ଼ି ଥି ବଲି। ଏ ଭିତରେ ଅଛି, ଆନି ଦିଅ। ଏ ବା, ଗୁର୍ ଗୁର୍ କରୁଥାଏ ଓଟା। ବାବୁ, ଆଜି। ଏ ବା, ଏଦି ଫେର୍ ନଜର ଗିଲାନ। ଧୀରଜକେ ସବୁ ଡାକଲେ ଫଟୋ ସୁଟିଂ କରିଦେବ। କରବା। ତାପରେ ଏଟା ଖାନା ପିନା ଷ୍ଟାର୍ଟ ହେଇଗଲା। ଆଉ ଭାତ, ଡାଲି, ତରକାରୀ, ମିଠା ଆଉ ଚିପ୍ସ ହେଇଥିଲା। ଆଉ ଏଖିନକା ସମସ୍ତେ ଖାଇସାରିଲେ ଫିର୍ ଭାଗି ଦେବେ। ଫୋନ୍ କର। ବାଏ ବାଏ।